ବଡ଼ା ବଡ଼ା ଫଟଫଟିଆ କବା ରେ ବା, ଏନ୍ତା ଖଟ୍ ଗଥା ଖଟ୍ ବୁନା। ନି କହନ ବା, ଖଟ୍ ଯୁଡ଼େ ଖରା ମାସୁ ଉପରେ ପଡ଼ିଥିଲା ଯେ ଘରେ କହି କହି ଅଥା, ଗଥି ଦିଅ, ଗଥି ଦିଅ, ଗଥି ଦିଅ। ଆଉ ଖଟ୍ ଯଦି ନାଇଁ ଥିବା, ଗାଁ ଗହଲି ହିଁ ଲୋକମାନେ ସେ ଦୁଃଖ ବୁଝି ପାରବେ। ତ ମୁଇଁ କାହାକେ ନାଇଁ ବୁଝି କରି କୋର୍ ଦୁଇଟା ଘିନି ଆନଲି। ଆଉ ଖଟ୍ ର ଅବସ୍ଥା ନାଇଁ କହନ ବୁଆ, ଯେନ୍ତା ଥିଲା ଯେ ଆପଣମାନଙ୍କୁ ଭିଡିଓରେ ଦେଖଉଛେଁ ବଡ଼େ, ନାଇଁ ତ ଦେଖାବାର୍ ଲୋକ୍ ବି ନାଇଁ ଥାନ୍ ଏନ୍ତାଟା। ଏଇଟା ଫଟାଫଟ ଅଲଗେଇ ଉଲଗା ଦଉଛେଁ ଦେଖି। କୋର୍ ମାନେ ଯେନ୍ତା ଅଲଗେଇ ନିକେ ଗୁଟେ ଗୁଟେ କରି ଘିଚିଲି। ଆଉ ଏଇ ଟାଇମ୍ କେ ବହୁତ ହି ମାନେ ପାଗ୍ ଭଲ୍ କରି ଥିଲା ବୋଲି ମୁଇଁ ଉପରେ ଏଟାକେ ଖୁଲି ପାରିଲି। ଏଟାକେ ଖୁଲି ଖୁଲା କରି ଅଲଗେଇ ଉଲଗା ଦେମି। ଆଉ ଏଟାକେ ନେଇକରି ସାଙ୍ଗେ ସାଙ୍ଗେ କରିଦେମି ଏଟାକେ ଚେଞ୍ଜ। ଦେଖୁନ୍ କେନ୍ତା ଚେଞ୍ଜ ହେଇଗଲା ଯେ। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ କି ନି? ଏନ୍ତା ଖଟ୍ ଗଥି ଜାନସ କି ନି? ମୁଇଁ ବି ତ ଜାନସି, ଆଜକାଲି ଟୁକେଲ୍ ହେଇକରି ବି ଜାନସି। ତ ପ୍ରାଉଡ ଫର୍ my self, ମୁଇଁ ମୋର୍ ନିଜକୁ ବହୁତ ହି ପ୍ରାଉଡ କରସି। ମୋର୍ ଭିଡିଓ ଭଲ ଲାଗୁଥିବା ନା ଆପଣମାନଙ୍କୁ?